ସରି ଡାର୍ଲିଂ, ସରି, ଲେଟ୍ ହେଇଗଲା, ମୁଇଁ ହେଲେ କାଁ କରବି କହ? ତୁମେ କାଣା କରୁଥିସ କହ ତ ଏତେ ବେଲ୍? କାଁ କହେବି ଡାର୍ଲିଂ, ଗଧା ବୁଢ଼ା କେତେ କାମ ମାନେ ଅଛେ। କେ ନା ଗାଧଲୁ ବୋ, ଗାଡ଼ି କେ ଗଧଉଥିଲୁ କାଞ୍ଜି? ଖାଲି ଠକ, ତୁମେ ଖାଲି ଠକ, ବୁଝିଲ? ତୁମେ ଘନର ପଛାତି ପଡ଼ିକରି ମତେ ଖରାପ ଭାବୁଛ? ଘନ, ଘନ କହେସୁ କାଏଁ ବୋ? ଆର୍ କାଁ କହେବି ବୋ? ଘନ ବେଡ଼ା ଏ ମୋର୍ ନା କହିଦେଇ। ଓ ଘନ ବେଡ଼ା, କଲେ କଲେ ଥାଅ। ଡାର୍ଲିଂ, ମତେ ଘରେ ମୁଟେ ରହି ମନ୍ ନି ଲାଗବାର୍, ଜାନିଛ? ଆକେଲେ ରହେବୁ, ମରବୁ। ଘରେ ରହେବା ଲାଗି ମନ୍ ନି ଲାଗବାର୍। ଆକେ ଜଙ୍ଗଲେ ରହେବୁ, ବାଘ ଭାଲୁ ଖାଇଦେବେ ଶଲା। ଏ ଘନ, କଲେ କଲେ ଥା, ମତେ ରୋମାଣ୍ଟିକ ହେଇକେ ଦେ। ଆର୍ ଘରେ ନି ରହେ କହେସୁ ଯେ। କଲେ କଲେ ଥା। ମୁଇଁ ତୁମର ଲାଗି ମୋର୍ ଦିଲ୍ ଜାନ୍ ଦେଇଦେବି ଡାର୍ଲିଂ। ଚୁଚା ଗୋ, ଠଗୁଛେ। ଇ ତ ମତେ 5 ଟଙ୍କାର ଭାଙ୍ଗ ଖୁଆଇ ନି ପାରବାର, ଆଉ ତମକେ କେନେ ଜାନ୍ ଦେବା? ଏ ଘନ, କଲେ କଲେ ଥା, କଲେ କଲେ ଥା, ବସ୍ତେ ବସ୍ତେ ଭାଙ୍ଗ ଘିନି ଦେବି। ଦେଖ ପଛାଲା। ମୁଇଁ ସତେ ମୋର୍ ଦିଲ୍ ଜାନ୍ ଦେଇଦେବି ଡାର୍ଲିଂ ତୁମର ଲାଗି। ନା ବୋ, ଏ ଦା। କାଲ୍ ଫେର୍ ସେ ଟୁକେଲ୍ କେ ହେନ୍ତା କହେଲୁ କାଏଁ ବୋ, ଦିଲ୍ ଜାନ୍ ଦେଇଦେବି କହିକରି? କେତେଟା ଟୁକେଲ୍ କେ ତୁଇ ଦିଲ୍ ଜାନ୍ ଦେବୁ? କେତେଟା ତୋର୍ ଜାନ୍ ଅଛେ ବୋ ଶଲା? ଖାଇନେ ସବୁ କଥା ନାଇଁ। ମତେ ବିଶ୍ୱାସ କର ଡାର୍ଲିଂ। ତମର ଉପରେ ମୋର୍ ଭରସା ଅଛି, ବଟ୍ ଏ ଦା, କାଣା ଗୁଟେ ଫଟ୍ କରଲା ବୋ? ଫଟ୍ ନି କରିବ। ଆଉ? ବଟ୍ କଲା, ତୁଇ ନି ବୁଝୁ, କଲେ କଲେ ଥା। ଇଂଲିଶ ଟା ଟିକେ ବୁଝିମି ହେନା ବୋ। ବୋଲେ କଲେ କଲେ ଥା। ହଁ, ଦେଖ, ଓଡ଼ିଆ କଥା ଲାଗ। ବଟ୍ କାଣା? ଘରେ ବିହା କରିଦେବି କହୁଛନ୍। ଠିକ୍ ତ କହୁଛନ୍, ଘରେ ବିହା ନି ହେବ, ଆର୍ କେନେ ହେବ? ହେ ଖେତେ ବାହାଲେ ହେବ, ମରବ। ହେଁ? ଘରେ ବିହା ହେବ ଗୋ। ଏ ଘନ। ଆଉ? ତୁଇ କଲେ କଲେ ବସ୍ ନ ବୋ। କେନ୍ତା? ତାର କହେବାର ମାନେ ଇଟା ଯେ ଘର ଲୋକ ବିହା କରେଇ ଦମୁ କହୁଛନ୍। ଆର୍ ଯାଇକିରି ଖେତେ କି ବାହାଲେ ବିହା ହେମୁ କହୁଛେ। ଓ, ହେନ୍ତା କହତ କି ନି ନା ଗୋ ଡାର୍ଲିଂ? କଲେ କଲେ କର, ମୋର୍ ଦୋସ୍ତ, କାଁ କରବି କହ? ବୋଲେ କାଣା ବୁଝୁଛନ୍? ତୁଇ କଲେ କଲେ ଥା, ମତେ ମୋର୍ କଥା ଲାଗି ନି ଦେବା। ହଁ, ଲାଗ, ଲାଗ। ତମକେ ଗୁଟେ କଥାଟେ କହେବି କହୁଥିଲି, ନାଇଁ ରାଗ ତ? କାଏଁଟା ଯେ କୁହ? ନାଇଁ ରାଗ ବେଲେ କହେବି। ନି ରାଗେ ଗୋ। ସତେ ନି ରାଗ ତ? ନି ରାଗେ କହ, ରାଗଲା ବାଗିର କାଏଁଟା ଅଛି? ପ୍ଲିଜ, ସତେ ନି ରାଗବ, ଦେଖ କହୁଛେଁ। ଆରେ ନି ରାଗେ କହେଲି ନା? କହେଲେ ନି ହେ। କେନ ଗୁଟେ ପିଲାଟେ ପ୍ରପୋଜ କରଲା। କାଏଁଟା ଫରଫସ କରଲା? ନା ଭାଇ, ଘନ, ତୋତେ ଫରଫସ କରଲା କହେଲା। ଆଉ? ପ୍ରପୋଜ କରଲା ବୋ। ଇଂଲିଶ କି ଫେର୍ ଇଂଲିଶ କଥା ହେ ନା? ତୁଇ ତ ନି ବୁଝବା, କାଏଁ ନା ଢୁକୁଥିସୁ? ଇଂଲିଶ କଥା ବୁଝି ନି ପାରେ ନା ବୋ, ଫରଫସ କରଲା ବୁଝି। ଅଧା ମୁଡ ଖାଇଦେଲୁ ନା ୟାର। କେତେ କନେ ଫଟ କରଲା, କେତେ କନେ ଫରଫସ କରଲା। ମତେ ସିନା କଥା ଲାଗି ନି ଦେବା।